ଯେନ୍ ମାନେ ନଙ୍ଗଲା ହେବ ବୋଲୁଥିଲ, କେନ୍ତା ହେଲା ହୋ? କେନ୍ ଶୁଇ ପଡ଼ଲ ଇହାଦେ? ହେ ମୁଡ୍ ହଲା ଆମେ ବି ଜାନିଛୁ। ମୁଡ୍ ହଲେଇ ହଲେଇ ଯେନ୍ ହାତ୍ ହଲଉଥିଲେ, ନବୀନ ପଟ୍ଟନାୟକ ଭୋଟ ଦେଇ ନଉଥିଲେ, ଯଥେଷ୍ଟ ବୋଲୁଥିଲ, ଦିହି ମୁଡ୍ ବି ହଲିଗଲା, କେନ୍ତା ହେଲା ସେନେ? ହବେଇ ହେଲ କେନ୍ତା? ଲାଜ୍ ସରମ, ଦେହ ମାନ ମହତ ଇଜ୍ଜତ ମର୍ଯ୍ୟାଦା ଯଦି ରଖୁଛ, ମକରା ଜାଲ ଗୁଟେ ଗୁଟେ ଧର, ଉଚକି ହବାର ଯଦି ଛିଡ଼ି ଯାଉଛେ ସେଟା ବେଲେ ତମେ ଗିଲାସେ ପାନି ବୁଡ଼ି ମରବାର ଆଗକେ ରହ। ଇଟା ତମର ଲାଗି ନୂଆପଡ଼ା ବାସିନ୍ଦା ଦେଇଛନ୍ ରିଜଲ୍ଟ। ସତ୍ କହେଲେ ଛାତି ଫାଟେର ଟିମ୍‌ର ଅନବରତ ପରିଶ୍ରମ ଆର୍ ଆମର ଭବିଷ୍ୟବାଣୀ ନିରାଟ ସତ୍ୟତା ଆନିଛେ ସମାଜ ଉପରକେ, ଯେନ୍ଟା କି ଆପଣମାନେ ଦେଖି ସାରିଛନ୍ ନୂଆପଡ଼ା ଉପନିର୍ବାଚନର ଫଳାଫଳ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଆମେ ବିଗତ 15 ଦିନ ତଲେ, ଇଲେକ୍ସନକେ ଆର୍ ଠିକ୍ 11 ଦିନ ଥିଲା, ଆର୍ ଗୁଟେ ଭବିଷ୍ୟବାଣୀ କରିଥିଲୁ, ଗୁଟେ ସର୍ଭେ ରିପୋର୍ଟ ଦେଇଥିଲୁ, 1,00,000ରୁ 1,20,000 ଭୋଟ ପାଉଛନ୍ ଜୟ ଢୋଲକିଆ। ବାକି ଯେତ୍କି ଯେତ୍କି ଆକଳନ କରିଥିଲୁ, ଟୋଟାଲ ଟୋଟାଲ ଆପଣମାନଙ୍କର ସାମ୍ନାରେ ରହୁଛେ, ପୁରା ସତ୍ୟତା ଲାଗିଛେ। ଆମର ଭବିଷ୍ୟବାଣୀ ଗୁଟେ ଗୁଟେ କଥାର ସତ୍ ଲାଗିଛେ। ଯେ ସେହି ଜିନିଷକେ ଦେଖିକରି ନବୀନ ଭକ୍ତ ଯେନ୍ ମାନେ ବିଜୁ ଜନତା ଦଲର ଚାପଲୁସିଆ କୁକୁର ମାନେ ବହୁତ ଗାଲି ଗୁଲଜ କରିଥିଲେ ଯେ ବିଜେପି ହାରିଗଲେ ନଙ୍ଗଲା ହେବୁ କାଁ ବୋଲି କହିଥିଲେ। ଆର୍ ମୋର ଉତ୍ତର ଥିଲା ମେଛା କାଟିନେମି କ୍ୟାମେରା ସାମ୍ନାରେ ବୋଲି। ନୂଆପଡ଼ାବାସୀକେ, ନୂଆପଡ଼ାର ଭୋଟର ଭାଇ ବହେନ, ବଡ଼ ବଡ଼କା, ମା ମାଉସୀ ସମସ୍ତଙ୍କୁ ଆଭାର ବ୍ୟକ୍ତ କରୁଛେଁ, ପ୍ରଣିପାତ କରୁଛେଁ। ଜନାଦେଶକେ, ଜନମତକେ ସର୍ବମାନ୍ୟ କରୁଛୁ। କାଁ କରି ଏଟା ଗଣତନ୍ତ୍ର ଶାସନ ହେ। ଆଉର୍ ସେହି ଗଣତନ୍ତ୍ର ଶାସନ ଭିତରେ ଜନତା ହଉଛନ୍ ଜନାର୍ଦ୍ଦନ ଭଗବାନ। ଆର୍ ଆମେ ବି ଯେହେତୁ ଗୁଟେ ଚ୍ୟାନେଲ ଚଲଉଛୁ, ଦର୍ଶକ ହିଁ ଆମର ଲାଗି ଭଗବାନ ହେ। ଆପଣମାନଙ୍କର ମଙ୍ଗଳ କାମନା କରୁଛେଁ। ବିଜୁ ଜନତା ଦଲର ପୁଣି ଥରେ ରିପିଟ କରବାରକେ ଚାହୁଁଛେ ଆଜ୍ଞା। 24, କିଛି ଦର୍ଶକ କହୁଛନ୍, ଶ୍ରୋତା ମାନେ କହୁଛନ୍, ଫୋନ ଆଉଛେ, ଧମକ ଆଉଛେ ଆମର ନିକେ ଫୋନ ମାଧ୍ୟମରେ ଯେ ସ୍ପେସିଫିକ ଗୁଟେ ପାର୍ଟିର ପଛେ ପଡ଼ିଛୁ ବୋଲିକରି ଲୋକ କହୁଛନ୍। 24 ବରଷ ତକ ଜନମ ହେଲା ଦିନୁ ଯେନ୍ ଛୁଆକେ 24 ବରଷ ହଉଛେ, ସେ ବି ଦେଖିଛେ। ଆର୍ ଇ ବିଜୁ ଜନତା ଦଲକେ ଆସ୍ଥା ବିଶ୍ୱାସ ଭାଜନ କରିଛନ୍। ଗୁଟେ ଯୁଡ଼େ ଇଲେକ୍ସନ ନୁହେଁ ସେ ଆଜ୍ଞା, ପାଞ୍ଚ ପାଞ୍ଚଟା ଇଲେକ୍ସନର ଭରସା କରିଛନ୍ ଜନତା ଜନାର୍ଦ୍ଦନ। ଯେନ୍ ପ୍ରକାର ଦୁର୍ନୀତି, ଦୁରାଚାର, ଅତ୍ୟାଚାର, ଦୁର୍ନୀତି, ଗୋ ମାଫିଆ, ବାଲି ଚାଲାଣି ସବୁ କାମ କରିଛନ୍। ଦିନର ଦୁଇପହରେ ଥାନା ଲୁଟିଛ, ମର୍ଡର କରିଛ, ଦାଦାଗିରି କରିଛ, ଗୁଣ୍ଡାଗର୍ଦି କରିଛ, ମୁହଁ ଖୁଲବାର ଆଗରୁ ଖାଲି ମାରକେ ଆଗକେ ରଖିଛନ୍ ଆଜ୍ଞା। ସେହି ଘର ଲୁଟା ନେତା ମାନେ ଯାଇକରି ପ୍ରଚାର କରୁଛନ୍। ବିଜୁ ଜନତା ଦଲର ବଡ଼ ଗୁଟେ ଘମଣ୍ଡ ଥିଲା ଯେ ନବୀନ ପଟ୍ଟନାୟକ ହାତ ହଲେଇ ନେଲେ ଲୋକ ତାକର ଠିଆ ହେବାରଟା ଗୁଟେ ଯଥେଷ୍ଟ, ନବୀନ ପଟ୍ଟନାୟକ ଗୁଟେ ବ୍ରାଣ୍ଡ ହେ ବୋଲିକରି କହୁଥିଲେ। ଭଗବାନ ସବୁ ସହେସନ୍, ମନେ ରଖିଥନ୍। ବିଜୁ ଜନତା ଦଲ ବାଲେ, ଗର୍ବ କେଭେ ଭଗବାନ ନେ ସହେ। ଗର୍ବ ଗଞ୍ଜନ ବାନା, ପତିତ ପାବନ ବାନା ଉଡ଼ିଛେ ଶ୍ରୀମନ୍ଦିର ବଡ଼ ଦେଉଲରେ। ଆପଣମାନଙ୍କର ଗର୍ବ ଆପଣମାନଙ୍କୁ ହରେଇଛେ। ପ୍ରସନ୍ନ ଆଚାର୍ଯ୍ୟ ଜଣେ ପୁରଖା ନେତା, ଆମେ ସମ୍ମାନ କରସୁ ତାହାକୁ, କିନ୍ତୁ ସେ ବି ଅହଙ୍କାରେ କହୁଥିଲେ ଯେ ନୂଆପଡ଼ା ନୁ ଏନ୍ତା ହୁଲୁହୁଲି ଦିଅ, ଦିଲ୍ଲୀ ତକ୍ କପି ଯାଉ, ଏନ୍ତା ତାଲି ମାର ଯେ ଭୁବନେଶ୍ୱର ଥରି ଉଠୁ। କାଣା ଥରାଲେ ପ୍ରସନ୍ନ ବାବୁ? ଯେନ୍ ନବୀନ ପଟ୍ଟନାୟକ ନିରୋଲ ସ୍ୱଚ୍ଛ ଭାବମୂର୍ତ୍ତି ନେଇକରି ଚାଲୁଥିଲେ, ସେ ତାକୁ ବି ଏପରି ଶିଖା ହେଲା ଯେ ତାକର ବଡିଗାର୍ଡ କହେଲା ପରେ ବି ନାଇଁ କହିପାରୁଥେ। ନୂଆପଡ଼ାର କମିନା ଭାଇ ବହେନ ବଢୁଥିଲେ, ଓଡ଼ିଆ ଭାଷାର ଅକ୍ଷର ବି ଯେନ୍ ବ୍ୟକ୍ତି ନାଇଁ ଶିଖି, ଫେର ବି ଓଡ଼ିଶା ପ୍ରଦେଶର ଜନସାଧାରଣ ତାହାକୁ ପାଞ୍ଚ ପାଞ୍ଚ ଥର, ଛଅ ଛଅ ଥରର ମୁଖ୍ୟମନ୍ତ୍ରୀ କରିଛନ୍ ଆଜ୍ଞା। ଆପଣମାନଙ୍କର ବିରୋଧରେ ଯେନ୍ ଜନମତ 80,000, 83,600 ଭୋଟରେ ଲିଡ୍ କରିଛନ୍, ସେହି ପବ୍ଲିକକେ ଆପଣମାନେ ଇହାଦେ ବିଜୁ ଜନତା ଦଲ ବୋଲୁଛେ। ଇଭିଏମ ଟ୍ୟାମ୍ପରିଂ ହେଇଛେ, ଅର୍ଥବଳ, ବାହୁବଳ, ଶାସନ କଳରେ ଏମାନେ ଜିତିଛନ୍। କେନ୍ତା କରୁଥିଲ ଗୋ ସଜନୀ, ତମର ବେଲକେ କେନ୍ତା ଚାଲିଥିଲା? ହେଇ ଅର୍ଥବଳ, ବାହୁବଳ, ଧନବଳ ତମର ପ୍ରୟୋଗ ଚାଲିଥିଲା। ସବୁ ଉପନିର୍ବାଚନ ଜିତିଥ ତମେ, କାଁ ଭାଁ ଗୁଟେ ଖାଲି ଧାମନଗର ବିଜେପି ଜିତିଛେ। ଇହାଦେ ବଦନାମ ଦେବାରକେ ଗୁଡ଼ାଏ କଥା, କିନ୍ତୁ ଜନମତକେ ସ୍ୱୀକାର କର। ଦିନ ଆସବା ବିଜେଡି ବୋଲିକରି ଆର୍ କିଛି ନାଇଁ ରହେ। ଆର୍ ନୂଆପଡ଼ା ନିର୍ବାଚନଟା ଇତିହାସର ସ୍ୱର୍ଣ୍ଣାକ୍ଷରରେ ଲିଖା ହେବା। ଯେନ୍ ଲୋକମାନେ ଆର୍ ପଦେ କହୁଥିଲେ, ବିଜେପିର ଷ୍ଟାର ପ୍ରଚାରକ ତାଲିକାରେ ଭଟଲି ଏମଏଲଏଙ୍କର ନାଁ ନାଇନ ବୋଲିକରି, ଅନବରତ ପରିଶ୍ରମ, ମାସ ମହିନା ଡାଲମା ଭାତ ଖାଇକରି ନିଜର ଗର୍ବ ଗୌରବ ନାଇଁ କରିକରି ଦିନ ରାତ ଗୁଟେ କରିକରି ଏଡ଼କି ସୀତା କାକରେ ଆଜକା ଫଳାଫଳ ଆପଣମାନଙ୍କର ସାମନାରେ ଅଛେ ଯେ ପ୍ରକୃତରେ ଷ୍ଟାର କିଏ ଆପଣମାନେ ଦେଖି ପାରୁଥିବେ। ଆମେ କୌଣସି ପାର୍ଟିର ଚାପଲୁସି ନାଇଁ କରବାର ଆଜ୍ଞା। କେନ୍ସି ବିଜେପି ପାର୍ଟି ଆମର ଘରକେ ଆନିକରି ଚଉଲ ନାଇଁ ଦେବାର କି କଂଗ୍ରେସ ନାଇଁ ଦେବାର ନା ବିଜୁ ଜନତା ଦଲ ନାଇଁ ଦେବାର। 24 ବର୍ଷର ସରକାର ଯେନ୍ ଅନ୍ୟାୟ, ଅତ୍ୟାଚାର, ଘର ଲୁଟା କାମ କରିଛ, ସେହି ବିରୋଧରେ ଆମେ କହୁଛୁ। କାଲ ଯଦି ବିଜେପି ଭୁଲ କଲା, ବିଜେପିର ବିରୋଧରେ ବି ଆମେ କହେମୁ, ସୁନିଶ୍ଚିତ କହେମୁ ଆଜ୍ଞା। ଗଣତନ୍ତ୍ର କହେବାର, ଫ୍ରିଡମ ଅଫ ସ୍ପିଚ ସମସ୍ତଙ୍କର ମୌଳିକ ଅଧିକାର ଏ। ଭାରତ ସମ୍ବିଧାନ ଆମକୁ ଦେଇଛେ ଯେ ଜଣେ ତାର କହେବାର ତ ପ୍ରତିବନ୍ଧକ କିଛି ନାଇନ, କିନ୍ତୁ ସତ୍ୟତାକେ ଆପଣମାନକୁ ସ୍ୱୀକାର କରବାର କେ ପଡବା। ଆର୍ ଇନୁ ତ ପଦେ ମତେ ବି କହେବାର କେ ପଡବା ଆଜ୍ଞା, କହେବାର କେ ପଡବା ଆର୍ ଛାତି ଡେରି କରି ଆପଣମାନକୁ କାନର କଣାକେ ବରକସ କରି କରି ଶୁନବାର କେ ବି ପଡବା। ଯେ ନୂଆପଡ଼ାବାସୀ କ୍ୱେଶ୍ଚନ କରୁଛନ୍ ଇହାଦେ, କାହିଁ ଛାଡ଼ିଗଲ, ଛାଡ଼ିଗଲ ଗୋ ସୁନା ବହୁ ଗୋ ମୋରା, ଏ କାହିଁ ଛାଡ଼ିଗଲ, ଛାଡ଼ିଗଲ ଗୋ ସୁନା ବହୁ ଗୋ ମୋରା। ବହୁ ବୋଲଛନ୍, ତୁମର ଦଦାକେ ଆନୁଛେ ଜର ଗୋ ମୋର ସାନ ଦିଅର, ଏ ତୁମର ଦଦାକେ ଆନୁଛେ ଜର ଗୋ ମୋର ସାନ ଦିଅର। ନୂଆପଡ଼ାକେ ଯାଇଛେଁ ଯେ ମୁଇଁ ବଡ଼ କର ଗୋ ମୋର ସାନ ଦିଅର। ନୂଆପଡ଼ା ଦିନ ରାତ ରହେମି ବୋଲିକରି, ମୋର ମାମୁଁ ଘର ବୋଲିକରି ଯେନ୍ ବ୍ୟକ୍ତି ଗର୍ବ ଗୌରବରେ ଭୋଟ ଜିତବାର କେ ଯାଇଥିଲେ, ଯାହାର ଘର ତରୁ 3000, 30,000, 40,000 ଭୋଟରେ ପବ୍ଲିକ ପ୍ରତ୍ୟାଖ୍ୟାନ କରିଛନ୍, ମାମୁଁ ଘରେ କୁନୁଆ ହେଇକରି ସେ ଫେର ପଦେ ଠେଲେଇଛନ୍ ସମାଜର ସାମନାକେ ଆଜ୍ଞା। ଇଟା ବି ଆପଣମାନକୁ କାନ ଡେରି କରି ଶୁନବାର କେ ପଡବା। ଯେ କହୁଛନ୍, କାହାର ଇଜ୍ଜତ କେହେ ଦିକେ ନାଇଁ ନେବେ ଆଜ୍ଞା। ଯେନ୍ ପ୍ରକାରର ମତେ ହୁଡ଼ା କୁଦା କରା ହେଇଛେ, ଯେନ୍ ଧମକ ଦେଖା ହେଇଛେ, ତାର ଉତ୍ତର ରଖୁଛେଁ ମୁଇଁ। ଏ ମାମୁଁ ମତେ ଦେଇଥିଲେ ଭାନଜି ଚିନା, କିଏ ବେଟି ନେଲ ରେ? ଏ ମୋର ହଲଦି ଗିନା, କିଏ ବେଟି ନେଲ ରେ? ମାମୁଁ ମୋର ସରଗର ଶଶୀ, ମାଇଁ ମୋର ମନର ଖୁସି। ମାମୁଁ ମୋର ସରଗର ଶଶୀ, ମାଇଁ ମୋର ମନର ଖୁସି। ଏ ବା ମାମୁଁ ମତେ ଦେଇଥିଲେ, ମାମୁଁ ମତେ ଦେଇଥିଲେ ଭାନଜି ଚିନା, କିଏ ବେଟି ନେଲ ରେ? ହେଇଗଲା ସେ ଭାଞ୍ଜି ଚିନା। ବଡ଼ କର ଯେ ଏଇଛେ ବୋଲିକରି ଯେନ୍ ଗୁସାକେ ଇହାଦେ ମୁଇଁ ତ ନିହାର ରଞ୍ଜନ ମହାନନ୍ଦକେ ଗୁଟେ ଭିଡିଓ ଜରିଆରେ ଧନ୍ୟବାଦ ଅର୍ପଣ କରୁଛେଁ। ଆମର ବଡ଼ ଭାଇ ଲାଗବେ ସେ, ଯେ ମୋର ପିସି ରାନୀ ଚକୋବାର ତମକୁ ମିସ୍ କରୁଛନ୍ ଠିକାଦାର। ଇ ପଦ ଲାଗି ମୁଇଁ ଧନ୍ୟବାଦ ଦଉଛେଁ ନିହାର ମହାନନ୍ଦକେ, ଅତାବିରାର ଏମଏଲଏକେ। ଯେ ଅତାବିରାର ବାସିନ୍ଦା ତେ 200 କିଲୋମିଟର ଯାଇକରି ଆପଣମାନଙ୍କର ସୁଖ ଦୁଃଖର ସାଥୀ ହେଇପାରିଛି, ତାକେ ପୁଣି ଥରେ ଆପଣମାନଙ୍କୁ ମୁଇଁ ଧନ୍ୟବାଦ ଅର୍ପଣ କରୁଛେଁ। ନୂଆପଡ଼ାର ଆବାଳ ବୃଦ୍ଧ ବନିତା, ମା ମାଉସୀ, ବଡ଼ ବଡ଼ଖା ମାନ୍ତା ଲୋକ, ମୋର ଗୁରୁ ଗୁରୁଜନ ମଣ୍ଡଳୀ, ଆପଣମାନଙ୍କର ଉଜ୍ଜ୍ୱଳ ଭବିଷ୍ୟତ କାମନା କରୁଛେଁ। ସତ୍ ସାଙ୍ଗେ ଆପଣ ପରିଚିତ ହେଲେ, ସତ୍ୟତାକେ ଜାନି ପାରିଲେ ଯେ ଗାନ୍ଧାରୀ ଯେନ୍ତା କହିଥିଲା ତାର ପୁଅକେ, ଯାଅ ବୀର ରଣେ ଧରଣୀ ବକ୍ଷୁ, ପାପ ରାଶି ହେଉ କ୍ଷୟ, ଅକ୍ଷୟ ହେଉ ପୁଣ୍ୟ ଜଗତେ, ଧର୍ମର ହେଉ ଜୟ। ଆଜ୍ ଧର୍ମ ଜିତିଛେ, ଆଜ୍ ସତ୍ ଜିତିଛେ। ଇଟା ପବ୍ଲିକର ଜିତ୍ ଏ, ଇଟା ଆପଣମାନଙ୍କର ଜିତ୍ ଏ। ଆର୍ ଯେନ୍ ମାନେ ହୁଡ଼ା କୁଦା କରୁଥିଲ, ତମର ସଂସ୍କାର ଜଣା ପଡୁଛେ। ବିଜୁ ଜନତା ଦଲର ଆଚରଣ, ଉଚ୍ଚାରଣ, ଦାଦାଗିରି, ଗୁଣ୍ଡାଗର୍ଦି ଇହାଦେ ବି ପରିବର୍ତ୍ତନ ନୁହେଁ ହେତେଲ୍। ଯେନ୍ ମାନେ ନଙ୍ଗଲା ହେବ ବୋଲୁଥିଲ, କେନ୍ତା ହେଲା ହୋ? କେନ୍ ଶୁଇ ପଡଲ ଇହାଦେ? ହେ ମୁଡ୍ ହଲା ଆମେ ବି ଜାନିଛୁ। ମୁଡ୍ ହଲେ ହଲେ ଯେନ୍ ହାତ ହଲଉଥିଲେ, ନବୀନ ପଟ୍ଟନାୟକ ଭୋଟ ଦେଇ ନଉଥିଲେ, ଯଥେଷ୍ଟ ବୋଲୁଥିଲ, ଦିହି ମୁଡ୍ ବି ହଲି ଗଲା, କେନ୍ତା ହେଲା ସେନେ? ହମଲେଇ ହେଲ କେନ୍ତା? ଲାଜ ସରମ ଦେହ ମାନ ମହତ ଇଜ୍ଜତ ମର୍ଯ୍ୟାଦା ଯଦି ରଖୁଛ, ମକରା ଜାଲ ଗୁଟେ ଗୁଟେ ଧର ଉଚକି ହ, ଆର୍ ଯଦି ଛିଡି ଯାଉଛେ ସେଟା ବୋଇଲେ ତମେ ଗିଲାସେ ପାନି ବୁଡି ମରବାର ଆଗକେ ରହ। ଇଟା ତମର ଲାଗି ନୂଆପଡ଼ା ବାସିନ୍ଦା ଦେଇଛନ୍ ରିଜଲ୍ଟ। ପୁଣି ଥରେ ହାତ ଯୋଡ଼ି କରି ନୂଆପଡ଼ା ବାସିନ୍ଦାକେ ଆର୍ ଯେନ୍ ମାନେ ଅନବରତ ପରିଶ୍ରମ କରିଛନ୍ ଭାରତୀୟ ଜନତା ପାର୍ଟିକେ ଜିତାବାର କେ, ସେମାନଙ୍କର ବି ଉତ୍ତରାନ୍ତର ଉନ୍ନତି ତଥା ମଙ୍ଗଳ କାମନା କରୁଛେଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।